ତମକୁ ଆର୍ କେଭେ ଛୁଟି ମିଲବା ଗୋ? ଆଜକେ ପୁରା ବର୍ଷେ ହେଇଗଲାନ। କାଁ କରମି, ଆର୍ମି ଚାକରିଟା ହିଁ ହେନ୍ତା ପରେ। ଛାଡ଼ି ଦିଅ ଗୋ ଚାକରି, ଘରକେ ଚାଲ। ଦେଶର୍ ଲାଗି ମତେ ସବୁ ସହବାକେ ପଡ଼ବା। ତୁଇ ଚିନ୍ତା ନାଇଁ କର, ମୁଇଁ ଛୁଟି ମିଲଲେ ଜଲଦି ଘରକେ ଯିମି। ପାନ୍ ଢୁକାଟେ ଧର ପି। ଗଲେ ଆମର୍ ସାନଟାକେ ବିହା କରମା। ଛାଡ଼ ଗୋ, ହେ କୁଲବାନ୍ଧୁ ମୁହାଁକେ ବିହା କରବ? ହେ ବିହା ହେମି ବୋଲେ ସିନା ବିହା କରବ। ସେ ତ ବିହାର ନାଁ ଶୁନଲେ କରି ଭିରକି ଯାଉଛେ। ନାଇଁ ତ ବାହାଘରେ କେଭରୁ ବିହା କରି ସାରତେ ନ। ବାଘଧରାକେ ତ ବିହା ହୋ ବୋଲେ ବେଲୁ ବେଲୁ ନି ବୋଲୁଛେ, କାଁ କରବ ଯେ କହ ତ? ହେ ବାଧ୍ୟ ବିହା ହେବା। ମୁଇଁ ଘରକେ ଗଲେ ହେତାକେ ମନାମି, ହେଲା। ଖରେ ଆମେ କୁଟୁମ ଯାକ କହି କହିକରି ଉର୍ଘା ହେଇଗଲୁନୁ, ଆର୍ ତମେ ଯାଇକରି କହେବ ବୋଲେ ହଁ ବୋଲବା? ବାଧ୍ୟ ହଁ ବୋଲବା। ମୁଇଁ ଇହାଦେ କା ଯିମି ଆର୍ କହେମି। ଏ ବୁଆ କିଏ ରେ? ଦେଖଲା ଦେଖଲା ଲାଗୁଛେ। ୱାହ, ଏ ହେ ବୁଆରେ, ମୋର୍ ଦଦା ରେ, ଦଦା ଗୋ, ଉଲଗିଟେ ହଉଛେଁ ଗୋ ଦଦା, ଭଲେ ଥା ବଲ୍। ଭଲେ ଥା ବୋଲି ନାଇଁ କହେଁ, ତୁଇ ବିହା ନାଇଁ ହୁଏ ବୋଲଛୁ ପରେ, ବିହା ହେଲେ ଯାଇକରି କହେମି। ବିହା ହ, ନାଇଁ ତ ତୋର୍ ଥୁତନା ଉଡ଼େଇ ଦେମି। କହିଦେଲି ମାନେ ବିହା ହେବା ଲାଗି ରେଡି ହେଇକରି ଥା। ମୁଇଁ ଡ୍ୟୁଟି ଯାଉଛେଁ, ଫିରଲେ କରି ବିହା। ତୁମ ପର ହୋ ଟିକେ ନାଇଁ ଯେ। ଧାତ୍ ରେ ବୁଆ। ତମେ ପାଗଲଟେ କାଁ ହୋ ଦାସେ? ଲୁକେ ପରେ ବିହା କରମୁ ବୋଲେ ଗହ ଗହ ହେଇଯାଏସନ୍ ହୋ, ଆର୍ ତମେ ଯେ ବସିକରି କାନ୍ଦୁଛ, ହାଚ୍। ଶଲା ଶକର ଭାଗେ ବିହା ନାଇଁ ଥିସି ଜାନ। ଦାସେ, ତମେ ନାଇଁ ବୁଝବାର ହୋ, ଇଟା ହଉଛେ ମୋର୍ ପର୍ସନାଲ ମ୍ୟାଟର, ବୁଝଲ? ବାଧି ଯାଉଛେ ମତେ। ତମର ଯାଇ ମ୍ୟାଟର ହଉ, ତମର ଦଦା କହିଲେ ମାନେ ବିହା ହେଲେ ଯାଇ ଚଲେ। ହେ କାଲ ମୁହାଁ ଡ୍ୟୁଟି ଛାଡ଼ିକରି କାହିଁ ଘରକେ ଆଇଲା ଯେ କିଏ ଜାନେ, ଆଇଲା ଯେ ମତେ ଅଡୁଆରେ ପକାଲା। ଯାଏସି ତମର ନାନୀକେ କହେମି। ହେ ଦେବ ନାନୀ, ମୋର୍ ଦାସେ କାଣା କହେବେ ପରେ। ତମେ ତମର ଘଇତାକେ କହିଦିଅ, ମୁଇଁ ବିହା ନି ହେଇପାରେ। ମୁଇଁ ନାଇଁ ଜାନି ଗୋ, ମତେ ନି କୁହ। ବୁଆ ଗୋ, ଯାହାର କଥା ତାହାକେ କୁହନ, ମତେ କାଁ ହେଲା ଯେ କହୁଛ? ମୋ ନାମ ମତେ ଅଗୁଚର। ତୋର ନାମ ତତେ ଅଗୁଚର? ମୋର୍ କାଇଁ ଯାଉଛେ ଯାହାକେ ଆନଲେ ଜର। ଖୋ, अपना काम बनता तो भाड़ में जा जनता। Are you understand? ପୁରା ବୁଝିଗଲି, ତମର ଦ୍ୱାରା କିଛି କାମ ନାଇଁ ବାଜେ। ଯାଉଛେଁ ମୋର୍ ବୁଆକେ କହେମି, ବୁଢ଼ା ମୋର୍ ପ୍ରତି କେତେ ଅନ୍ୟାୟ କରି ପାରୁଛେ ଯେ ଭଗବାନ। ସମକୁ ସମାନ ଦେଖଲା ଆର୍ ମୁଇଁ କାଁ ଭୁଲ କଲି ଯେ ମତେ ଏତେ ବାରୁଛେ। ବୁଢ଼ାକେ ଆଜି ସବୁ ଜବାବ ମାଗମି। ମାଗୁଥ ବୁଆ। ଦେଖ ତ ହୋ ମଉସା, ମୋର୍ ବୁଆ ମତେ କେତେ ହକରିଆ ହଉଛେ ଯେ, ତାର୍ ସଭେ ନିଜର୍ ଆର୍ ମୁଇଁ କାଁ ପରର୍। କାଏଁ ନା ହଙ୍କାରେ ହେଲ ଗୋ ବୁଆ ତମେ ଏମାନଙ୍କୁ? କାଏଁ ନା ହଙ୍କାରେ ହେଲି ବୋ ତତେ? କାଏଁ ନା ହଙ୍କାରେ ହେଲୁ ଯେ ସେ କଥା ତୁଇ ଜାନିଛୁ, ବୁଝଲୁ? ଏ ହେ, ହେଥିର୍ ଲାଗି ବିହା ନି ହୁଏ ବୋଲି କହୁଛି ତ। ବାପରେ, ଘର ଦୁଆର ଜମିନ ବାଡ଼ି ଯାହା ଥିଲା ସବୁ ଦୁହି ଭାଇକେ ବାଣ୍ଟି ଦେଲି ସମାନ ସମାନ କରି, ଆର୍ କାଏଁଟା ହଙ୍କାରେ ହେଲି ବୋ ତତେ? ବାପରେ, ବୁଆ ଭଳିଆ ଲୋକଟାକେ ଏନ୍ତା କଥା କହିପାରୁଛୁ ତୁଇ? ତୁଇ ଯାହା ଯୁଗାଡ଼ କରିଥିଲୁ ସବୁ ଠିକ୍ ସେ ଭାଗ ବଣ୍ଟା କରିଛୁ, ହେଲେ ଗୁଟେ କଥା ତୁଇ ମତେ ହଙ୍କାରେ ହେଇଛୁ। ଏଦେ ଗୋ ବୁଆ, ଏନ୍ତା ବୋଲଛନ୍ ଯେ ଇମାନେ? ହନ୍ କରି କହନ, କାଏଁଟା ହଙ୍କାରେ ହେଲି ଯେ? ମାଟେ ଯୁଗାଡ଼ କଲୁ ଯେ ଦୁଇ ଭାଇ ମା ବଏନୁ, ଆର୍ ବହେନଟେ ବି ଯୁଗାଡ଼ କଲୁ ଯେ ଦୁଇ ଭାଇ ବହେନ ବଏନୁ, ଆର୍ ଅଜା ଆଇ ଯୁଗାଡ଼ କଲୁ ଯେ ଦୁଇ ଭାଇ ଅଜା ଆଇ ବଏନୁ, ଆର୍ ବୁହାରୀଟେ ଯୁଗାଡ଼ କଲୁ ଯେ ତୋର୍ ବଡ଼ ପିଲାନ କେନ୍ତା ଏକଲା କନିଆ ବୋଲୁଛେ। ତୁଇ ସବୁ ଭାଗ କଲୁ ଆର୍ ତୋର୍ ବୁହାରୀକେ କେନ୍ତା ଭାଗ ନାଇଁ କଲୁ? ଭାସି ଗଲି ରେ ବୁଆ ମୁଇଁ। ବଏଲେ, ଭାସି ଗଲି ବଏଲେ ହେବା? ତୁଇ ସବକୁ ଭାଗ କରବୁ ଆର୍ ତୋର୍ ବୁହାରୀକେ ଭାଗ ନାଇଁ କରୁ, ହେଟା କେନ୍ତା କଥା? ହଏ ବୋ, କାହିଁର ଚଟା କୁକୁର, ମୋର୍ ବୁହାରୀକେ ବହୁ ବୋଲବୁ ତୁଇ? ବହୁ ବୋଇଲେ ମା ସମାନ ପରେ, ଆର୍ ଥରେ ଯଦି ମୋର୍ ବୁହାରୀକେ ଭାଗ କରବାର କଥା କହିଛୁ ବୋଲେ ତୋତେ ଜିଁ ଜିନ୍ତା ନିଆଶାଲେ ଜଲେଇ ଦେମି। କାହିଁର ଚଟା କୁକୁର, ମୋର୍ ବୁହାରୀକେ ଖରାପ ନଜରେ ଦେଖଲୁ ତୁଇ ଆର୍ ଭାଗ କରବାର କଥା କହୁଛୁ। ତୋର ହେନ୍ତା ଆହୁରି କେତେ ଚଟା କୁକୁର ନିଜର ମା ସମାନ ଭାଉଜକେ ହେନ୍ତା ଖରାପ ନଜରେ ଦେଖୁଛନ୍। ହେ ସମକର ଯାକ ଟଣ୍ଟକେ ଚିପି ଦେମି। ଖାଲି ଟଣ୍ଟି ଚିପିଲେ ନାଇଁ ହେଇପାରେ ଗୋ, ହେତାର ଖରାପ ନଜରେ ଦେଖଲା ଆଁଖି ଦୁଇଟା କୁନ୍ ଗଲା ଫୁଟେଇ ଦେବାର କଥା। ମୁଇଁ ତ ଟୁଁଡ଼େ ପଥର ଫଟା ବ୍ଲାଷ୍ଟିଂ ଭରି ଦେମି।